ଭାଇ ସାହାବ, ଗହଦୁଛେ କେନ୍ତା ଭୟଙ୍କର, କେନ୍ତା ଖାଉଛେ ହୋ? ବହୁତ ଗହଦୁଛେ, ଝାଲ ପାନି ପୁଛି ପୁଛି ଖାଉଛେ ପୁରା, ଏଠି ପାନି ପଡ଼ି ଦଉଛେ ଭାତ। କେତେ ଭାତ? ହ୍ୟାଲୋ ଫ୍ରେଣ୍ଡସ୍, ଜୟ ମା ସମଲେଇ, most welcome back to my new vlog. ତ ଭାଇ, ଖରା ତ ପୁରା ଭୟଙ୍କର ଦେଖି ପାରୁଥିବ, ଆଉ ପୁରା ଭୟଙ୍କର ଖରା ପୁରା। ତ ଇ ଖରା ଥି ମୁଇଁ ଯାଉଛେଁ ଏଇଟା ଗୋଟେ ବାହାଘରଟେ। ତ ବେଶୀ ତ ଦୂର୍ ନି ଯିବାର୍, ଇ ଆମର୍ ଟିକଲିପଡ଼ା ଇନ ଅଛେ ପାଖେ, ତ ସେନ୍କେ ଯାଉଛେଁ, ବାହାଘରଟେ ଅଛେ ଆଜକା। ତ ଯିମା, ଆଉ ଆମର୍ ସାଙ୍ଗମାନେ ବି ସବୁ ଆଇବେ କିଏ କିଏରା, ତ ଦେଖମା ଆଉ ପୁରା ଫୁଲ୍ ଏନ୍ଜୟ କର୍ମା। ତ ଚାଲ। ତ ଇଟା ହଉଛେ ଡେକୋରେସନ୍, ଆଏ ଦେଖ, ପହଞ୍ଚି ଗଲି ଇଟା ଭାଇ, ଖରା ଯେ ଭୟଙ୍କର। ଆଉ ଅଛନ୍ ଆଜ୍ଞା, ଲକେଶ ଆଜ୍ଞା, ଏଇଆଡ଼େ ଅଶୋକ। କା ହାଲ ଚାଲ ବତାଓ? ହାଲ ଚାଲ। गजब बेइज्जती है। ତୁମେ କଲେଜ କାଁ ହେଲେ ଯେ ନି ଯିବାର୍ କହ? ନି ହୋ, ମୋର୍ କାମ୍ ମାନେ ଅଛେ ନା, ମୁଇଁ ଏଖେନ୍ ଘରେ କେହି ନି ଜାନିଛ ତ ହେଟା, ହେଥିଲାଗି ମୁଇଁ ଯିବା ନି କଲେଜ, ଖାଲି ଏକ୍ଜାମ୍ ଟାଇମ୍ରେ ଯିସି। ତ ଭାଇ, ଉତରି ଉତରା ସାରିଲୁ ଆଉ ଏଛେନ୍ ଯିମୁ ଖାଇ ପିଇକେ। ଏଟା ଭିଡ଼ ଦେଖୁଛ କି ନି? ଖୁବ୍ ଭିଡ଼ ଅଛନ୍। ଏଛେନ୍ ଯିମା ତ ଖାଇବା। ୟେସ୍, ୟେସ୍, ପୁରା। ଲେଲିନ୍, କେତେ ଖାଇ ପାରବ? ଖାଇବି, ଆଜ୍ ଦେଖବ। କେତେ ଖାଇ ପାରବ? ଦେଖବ। ମୁଇଁ କାଣା ବହୁତ ଖାଇ ପାରବି। ମୁଇଁ ପୁରା ବହୁତ ଭୁଖା ହେ। शाबाश बेटा, बहुत बढ़िया मुन्ना। ସେ ଅଶୋକ ଜାନିଛ ତ, ଅଶୋକ କେନ୍ତା ଖାଏସି ଯେ, ତାକେ ଜାନିଛ, ମୋର୍ନୁ ବି ବହୁତ ଖାଇ ପାରସି ସେ, କାଏଁ ବୋଇଲେ ମୋର୍ନୁ ବି ମାଂସ ଫାଂସ ନେଇ ପାରସି। ବହୁତ ଖାଏସି, ଲେକିନ୍ ହେଲେ ବି ତାର୍ ଦେହେ ନି ଲାଗବାର, ହେଡ଼କି ଟିକେ ହେଡ଼କି ଦେଲା ଅଛି, କେବେ ତ ନାଇଁ ଲାଗତା। तौबा, तौबा, तौबा। ତ ଏଇଠି ଅଛେ ବିହାଘର ବେଦି, ଇଟା ଦେଖ, ଆଉ ଇଟା ଡେକୋରେସନ୍ ଏନ୍ତା ଅଛେ ଦେଖ, ଆଉ ଇଆଡ଼େ ଲୋକମାନେ ଦେଖୁଛନ୍ ସବୁ। ଓଇ ଦୀପେଶ, ଆଉ ନାନୀ ବିହାଘର କଲ, କେନ୍ତା ଲାଗୁଛେ କହ ଟିକେ? ରହ ଟିକେ। ଖୁସ୍ ଅଛ ପୁରା? ହଁ। କାଁ ହେଲା କହ ଟିକେ। କାଁ କହେମି? କେନ୍ତା ପୁରା ଫୁଲ୍ କାମ ପୁରା କରୁଛ ପୁରା? ହେଁ? ବହୁତ ବିଜି ରହୁଛ। ହଁ, ହେଟା। A few moments later. ତ ଏଇଟା ଦେଇଛନ୍ ଖାଇବାର୍ ଲାଗି, ଦାଏଲ୍, ତରକାରୀ, ଖଟା। ଆଉ ଏଇଟା କାଣା ଦଉଛେ ବାବୁ? ହେଁ? ହଁ। ମର୍ଚି। ମର୍ଚି। ମର୍ଚି ଟିକେ ଲାଗ୍ବା ନା। ଏଟା ବାଇଗଣୀ। ମର୍ଚି ଟିକେ ଲାଗ୍ବା। ଇନେ ଦିଅନ୍ତୁ ଆଜ୍ଞା। ନି ଦିଅ, ମୁଇଁ ତମକୁ ନି ଦିଏ। ମୁଇଁ ଖାଇ ନି ଜାନ, ତମେ ନି ଜାନ। ଆମକେ ମର୍ଚି ନି ଲାଗଲେ ଭଲ୍ ନି ଲାଗେ। ଅଶୋକକେ ପଡ଼ିଛେ ଏଟା ମଟନ୍ ପଡ଼ିଛେ, କେନ୍ତା ଲାଗୁଛେ? ମଟନ୍? ମୁଢ଼ି ଖାଇବୁ, ଖାଇ ଦେଖ। ଏ ପୋଡ଼ିଦେଲା ହୋ ପିସ୍ଟେ। ପୋଡ଼ିଦେଲା ହୋ ମୋର୍ ପିସ୍ଟେ। ପକେଇଦେଲେ ପିସ୍ଟେ। କେନ୍ତା ଲାଗଲା? ଠିକ୍ ଠାକ୍ ଲାଗୁଛେ। ଭାଇ ସାହାବ, ଗହଦୁଛେ କେନ୍ତା ଭୟଙ୍କର, କେନ୍ତା ଖାଉଛେ ହୋ? ବହୁତ ଗହଦୁଛେ, ଝାଲ ପାନି ପୁଛି ପୁଛି ଖାଉଛେ ପୁରା, ଏଠି ପାନି ପଡ଼ି ଦଉଛେ ଭାତ। କେତେ ଭାତ ଖାଇଲନ କହ ଟିକେ? ଲୋକେଶ, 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 କେତେ ଭାତ ଖାଇଲନ କହ ଟିକେ? ଖୋଲେ ପୁରା। ଖୋଲେ କି ଦେଢ଼ ଖୋଲି? ଖୋଲେ ହୋ, ଇଟା ପିଇ ନି ପାରବାର୍, କେନ୍ତା ଗରମ ଲାଗୁଛେ, ଜଲ ଜଲ। କାଣା, ଗଙ୍ଗା ଜଲ ପିଇ ନି ପାରବାର୍? ଗଙ୍ଗା ଜଲ ପିଇ ନି ପାରବାର୍? ପୁରା ଝୋଲ୍ ଆଏ ହୋ, ଆମିଲ ଝୋଲ୍। ଆମିଲ ଝୋଲ୍। କରଲି ବି ଦେଇଛନ୍, ଭଲ୍ ଲାଗୁଛେ କରଲି। ନବ, କେତେ ଖାଇ ପାରଲନ କହ? ପୁରା ଭିଜି ଯାଉଛେ ପୁରା। ହେଁ? ଭାଇ, ପୁରା ଭିଜି ଗଲୁନ, ଦେଖୁଛ କି? ତ ଭାଇ, ଖାନା ପିନା ସାରି ଦେଇଛୁନ, ଆଉ ପୁରା ଖରା ଏନ୍ତା ଭୟଙ୍କର ଯେ କାଁ କହବ, ପୁରା ଝାଲ ଝୁଲା ବାହାରି ପଡୁଥିଲା, ଦେଖିଥିବ ତ। ତ ଏଛେନ୍ ତ ଆମେ ଢାକିଛୁଁ, ସେ କାଣା କି ବରାତି ବାଲେ ଆଇବେ ନି କେଁ ବୋଇଲେ ଟିକେ ନାଚମୁ ଟିକେ ବୋଲଛୁଁ ଯେ ନୁହେଁ ଆସନ୍, ତ ସେମାନକେ ଢାକିଛୁଁ। ଫିଲହାଲ ତ 4 ବାଜିଲାନ, ଦେଖସି ଆଉ କେତେବେଲେ ଢାକି ଦେଖସି, ନା ତ ପଲାବି ଭାବୁଛେଁ। ତ ଆସନ୍ ତ ଆଉ ଦେଖମା। 1 hour later. ତ ଭାଇ, ଷ୍ଟାର୍ଟ ହେଇଗଲାନ ସାଡ଼େ ବଜା, ପୁରା ବାଜୁଛେ ଯେନ୍ତା ଯେ ପୁରା ନାଚିକେ ମନ୍ ଲାଗଲାନ, ବୁଝଲ କି ନି? ତ ଲୋକେଶ ଆଜ୍ଞା ଅଛନ୍, ଆଜ୍ଞା ନାଚବ କି ନି କହ ଟିକେ? ନାଚି ଦମା ଟିକେ, ଯାହା ହେଲେ ବି ସାଙ୍ଗର ନାନୀ ଆ, ମୋର୍ ବି ନାନୀ ଆ। ତ ପୁରା ଫୁଲ୍ ଡ୍ୟାନ୍ସ ହେବା। ଓକେ, ତ ଚାଲ ଯିମା ଆଉ ଦେଖମା, ପୁରା ଫୁଲ୍ ନାଚମା, ବୁଝଲ? ଅଶୋକ ଆଇଛନ୍ ମଦ ବୋତଲେ। କେନୁ ଆଇଛ ଏଟା? ଟିକେ ପିଇ ଦିଅ। କିଏ ହୁଡ଼ବା ହୋ? ଡର ଲାଗ୍ସି। ଏ ଦେଖ, ମଦ ବାଟୁଛନ୍ ମ୍ୟାଡ଼ାମ, ଦେଖୁନ୍ ଟିକେ। ନିଶା ଯେ ପିଉଛେ। ଆସିଲେ ବି ଡରେ ନା ନିଶା ଫାଟିଯିବା। ଏ ଦେଖ ଭାଇ, ଗାଡ଼ି ପଲେଇ ଆଇଲା। ଇଟା ନେକ୍ସଟ ଡେ ଆଏ। ତ କାଲି ତ ଏଣ୍ଡ କରି ନି ପାରଲି ଭିଡ଼ିଓ, କାଏଁ ବେଲେ ଚାର୍ଜ ପୁରା ଖତମ୍ ହେଇଯାଇଥିଲା ମୋବାଇଲର, ସେଥିର୍ଲାଗି ଏଣ୍ଡ ବି କରି ନି ପାରଲି ବ୍ଲଗ୍। ତ ଆଜ୍ କରିଦେମା ଏଣ୍ଡିଂ। ତ କେନ୍ତା ଲାଗଲା ଭିଡ଼ିଓ କମେଣ୍ଟ ଜନାବ, ଲାଇକ୍ ଟେ କରିକିରି ଚ୍ୟାନେଲ୍ କେ ବି ସବସ୍କ୍ରାଇବ୍ କରିଦେବ। ତ ଭେଟ୍ ପଡ଼ମା ଆଉ ଗୁଟେ ବଢ଼ିଆ ବ୍ଲଗ୍ କେ। ରହିଲି, ବାଏ ବାଏ, ଜୟ ଶ୍ରୀ ରାମ।